ସମସ୍ତଙ୍କୁ ମୋର୍ ନୂଆଖାଇ ଜୁହାର। ବର୍ତ୍ତମାନ ତ ମୁଇଁ ଆଇଲି, ମୋର୍ ଭାଇ ଟିକେ ଯାଇଛେ, ଫେର୍ ଆସବା ଯେ, ଚିନ୍ତା ନି କର। ତ ସେ ନିନି ଛୁଆର ତାର୍ ଯଦି ବୟସକେ ଦେଖମା, ତ ସେ ନିନି ଛୁଆ ଆସିକରି ଇନେ ଠିଆ ହେଲାଟା ଗୁଟେ ବହୁତ ବଡ଼ କଥା ହେ। କିନ୍ତୁ ଆମର୍ ମନର୍ ଭିତରେ ସେ ଜୋଶଟା ନି ଆସବା। ତାଙ୍କର୍ ଏଜ୍‌କେ ଦେଖ, ସେ ଏଯାଏ ଜାନିନି ଯେ କଲା କାଏଁଟେ କି କେନେ ଆସିକରି ସେ ପରଫର୍ମ କରୁଛନ୍, କେନେ ଡ୍ୟାନ୍ସ କରୁଛନ୍, କାଣା କରୁଛନ୍, ସେ ଏତ୍କି ବି ନି ଜାନେ। କିନ୍ତୁ ଆସିକରି ଇନେ ଛିଡ଼ା ହେଇକରି ଏତ୍କି କରୁଛନ୍ ଯେ ବଡ଼ କଥା। କିନ୍ତୁ ଆମେ ମାନେ ସମସ୍ତେ ଜାନିଛୁ କଲାଟା କାଏଁଟେ। ଇନେ ଆସିକରି ପରଫର୍ମ କରବାଟା କେତେ କଡ଼ା ଜିନିଷ୍ ଆମେ ମାନେ ଜାନିଛୁ। ଯଦି କାହାକେ ଗୁଟେ ଇନୁ ଉଠେଇକରି ଇନକେ ଆନବି, କିଛି ଗୁଟେ ନାଚ କି ଗାଅ କହିଲେ ସେ ଲୋକର୍ ତାର୍ ପାଏନ୍ ବାହାରି ଯିବା। ଏଖେନ୍ ଫିଲହାଲ ତ ଥଣ୍ଡା ଲାଗୁଛେ, କିନ୍ତୁ ପାଏନ୍ ବାହାରି ଯିବା ଗରମ ଥି। କିନ୍ତୁ ଆମକୁ ମାନେ ସେଟା ଭାବିକରି ଆମର୍ ମାନବିକତା ଦୃଷ୍ଟିକୋଣରୁ ଟିକେ ଉତ୍ସାହିତ କରବାର କଥା କି ନୁହେଁ? ଆଏ ତ ଆମର୍ ଦାୟିତ୍ୱ ଆଏ କି ନୁହେଁ? ଆମର୍ କାମ ହେଲା ବର୍ତ୍ତମାନ ଆମେ ଦର୍ଶକ, ଆମର୍ ଡ୍ୟୁଟି ହେଲା ତାଙ୍କୁ ଉତ୍ସାହିତ କରବା କି ନୁହେଁ? ଏଣ୍ଟରଟେନମେଣ୍ଟ ସେମାନେ ଆମକୁ କରଉଛନ୍, ମାନେ ସେମାନେ ଯେନ୍ଟା ବି ଜାନିଛନ୍।